ହାଇ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ, welcome to my new vlog. ଆଜି ଏନ୍ତା ବର୍ଷା ହେଇଛେ ଯେ ନାଇଁ କହନ, କେଲ୍ ଠାନୁ ଲଗାତାର ବର୍ଷା ହଉଛେ। ବର୍ଷା 10 ମିନିଟ୍ ବି ମାନେ ଥାକି ନାଇଁ ଦେବାର୍, ବର୍ଷା ହିଁ ବର୍ଷା। ଦେଖୁନ୍ ଆପଣମାନେ, ଇ ସବୁ ଜାଗା ଧୁଲି ମାନେ ସବୁ ପେକ୍ ହେଇଗଲାନ। ତାର୍ ସାଙ୍ଗେ ଚୁଆଁ ବି ଦେଖୁନ୍, ଚୁଆଁ ବି ପେକ୍ ହେଇଗଲାନ। ବେଲେ ଇତାନ ବଡ଼୍ ଉଦାହରଣ ଆପଣମାନକୁ ଆର୍ କାଣା ମୁଇଁ ଦେମି? ଯେନ୍ ଚୁଆଁରେ ପାଏନ୍ ପାତାଲେ ଥିଲା, ଇହାନି ଆକାଶକେ ଛୁଇଁବାର୍ ଲାଗିଲେ ଅଛି। ତ ଯାହା ହଉ, ପାଏନ୍ ଟିକେ ଯେନ୍ତା ପଡ଼ଲା କି ଆମର୍ ଧରତୀ ମା କାକର୍ ହେଇଗଲେ, ଆର୍ ଯାହା ଜୀବଜନ୍ତୁ ଖରା ମାସେ ଯେନ୍ ପଡ଼ପଡ଼େଇ ଯାଉଥିଲେ, ଇହାନି ପାଏନ୍ ଟିକେ ବି ପିଇ ପାରବେ। ତାର୍ ସାଙ୍ଗେ ମନୁଷ୍ ମାନେ ବି ଚାଷ୍ ବାଡ଼ି କରି କରି ନିଜର୍ ପେଟେ ପାଏନ୍ ଦେଇ ପାରବେ। କାଁ ବଏଲ? ଠିକ୍ କହେଲି ତ? ଠିକ୍ କହେଲ। ଇହାନି ଚାଷ୍ ବାସ୍ ଲାଗି ବଢ଼ିଆ ସୁବିଧା ହେବା। ଧାନ୍ ଚାଷ୍ ନ ନେଇକରି ସବୁ ଜିନିଷ୍, ଶାଗ୍, ସବୁ ଜିନିଷ୍ ହେବା। ନାହେଲେ ଯେନ୍ ଖରା କରୁଥିଲା ଯେ ଲଟା ପୁଡ଼ି ଯାଉଥିଲା, ଆର୍ କାଣା କହେମି। ଆମର୍ ଇଣ୍ଡିଆରେ ତ ଛାଡ଼ୁନ୍, ୟୁରୋପରେ ଯେନ୍ ଅସୁବିଧା ହେଇଛେ ଯେ ଆପଣମାନେ ସମାଚାରରେ ଦେଖୁଥିବେ, ସୁଇମିଂ ପୁଲ୍ରେ ସବୁବେଲେ ୟୁରୋପିୟନ୍ ମାନେ ପହଁରୁଥିଲେନ। କାଏଁ ଯେ ସେନ ବହୁତ କମ୍ ଡିଗ୍ରୀ ତାପମାତ୍ରା ରହେସି, ମାଇନସ୍ ଡିଗ୍ରୀ ପଲେଇ ଯାଏସି, ସେ ଜିନିଷଟା ସେମାନେ ସହ୍ୟ କରିପାରସନ୍। କିନ୍ତୁ ଯେତେବେଲେ ଟେମ୍ପରେଚର୍ ବହୁତ ବହୁତ ବଢ଼ି ଯାଇଥିଲା ଇ ସୁପର ଏଲିନୋ ଲାଗି, ସେଥିରେ ବୋଲି ବହୁତ ବହୁତ ଲୋକ୍ ଅସୁବିଧାର ସମ୍ମୁଖୀନ ଭୋଗିଛନ୍। ଯେନ୍ତା ହେଲେ ବି ପ୍ରକୃତିର୍ କଥା କିଏ କହି ନାଇଁ ପାରେ। ତ ଇହାନି ଯାହା ହଉ, ପାଏନ୍ ଟିକେ ବର୍ଷିଲା ଯେ ମନ୍ଟା ଖୁସ୍ ହେଇଗଲା ଆଉ ବହୁତ ବହୁତ ବଢ଼ିଆ ଲାଗୁଛେ ମୌସମଟା। ତ ଇଟା ଫଟୋ ନାଇଁ ଉଠାନ୍ ବୋଲିକରି କହୁଛନ୍। ତ ଆପଣମାନେ ଦେଖିପାରୁଥିବେ ଇଟା ଜାଗା କେତେ ସୁନ୍ଦର ଅଛେ।